ନମସ୍କାର ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁମାନେ, ଆପଣମାନେ ଜାନିଛନ୍ କି ପଶୁ ପକ୍ଷୀମାନଙ୍କର ହାବଭାବଟା ଆମର୍ ଲାଗି ଶୁଭ ଆଉ ଅଶୁଭ ସଂକେତ ଜଣାସି? ଆସୁନ୍, ଆଜିର୍ ଭିଡିଓରେ ଆମେ ସବୁ ସେ ଶୁଭ ଅଶୁଭ ହାବଭାବ ବିଷୟରେ ଜାନମା। ହେଲେ ଭିଡିଓଟା ଦେଖବାର୍ ଆଗରୁ ମୁଇଁ ଆପଣମାନଙ୍କୁ ଅନୁରୋଧ କରୁଛେଁ ଯେ ଆଉ ବହୁତ କିଛି ଜିନିଷ୍ ଜାନବାର୍ ଲାଗି ମୋର୍ ଇ ଚ୍ୟାନେଲ୍ ଭଲ୍ କଥାକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିଶ୍ଚୟ କରିଦେବେ। ମୋର୍ ଦର୍ଶକ ବନ୍ଧୁମାନେ, ଯଦି ଆପଣମାନଙ୍କର ଘରେ ବିଲେଇ କାନ୍ଦଲା ବଲେ, ତାର୍ ମିଉଁ ମିଉଁ ଆୱାଜ ନାଇଁ କରି କରି ଯଦି ସେ କାନ୍ଦଲା ବଲେ, ଇଟା ଭଲ୍ ସଂକେତ ନୁହେଁ ବୋଲି ଭାବବ। ଏନ୍ତା ବିଲେଇ କାନ୍ଦଲେ ମୃତ୍ୟୁର ସଂକେତ ମିଲସି ଆଉ ଦର୍ଶକ ବନ୍ଧୁମାନେ, ଅଶୁଭ ଘଟଣାମାନେ ଘଟସି। ଦୁଇରେ ହେଲା, ଯଦି ଆମର୍ ଘରେ କୁଆ ଗଗାବା, ଘରର୍ ଯେନ୍ ଜାଗାରେ ବି ବସିକରି ଯଦି କୁଆ ଗଗାବା, ରୋଡ଼ବା ବଲେ ଆମର୍ ଘରକେ କେନ୍ କୁନୁଆ ଆଇବାର୍ ସଂକେତ ଦେଖାସି। ମୋର୍ ଦର୍ଶକ ବନ୍ଧୁମାନେ, ଯଦି ଆମର୍ ଘରକେ ଧୋବ୍ ରଙ୍ଗର ବିଲେଇ ଯଦି ଆସୁଛେ ବଲେ ଜାନବ ଯେ ସାକ୍ଷାତ ମହାଲକ୍ଷ୍ମୀଙ୍କର ଆଗମନ ଆଏ ବୋଲିକରି। ହେଲେ ପୁସଲା ବିଲେଇ ନାଇଁ ଭାଇ ବହେନମାନେ, ଯଦି ଅଚାନକ ଧୋବ୍ ବିଲେଇ ଆସଲା ବଲେ ଇଟା ବହୁତ ଶୁଭ ବୋଲି ଜାନବ, ଯେନ୍ଟା କି ବହୁତ କମ୍ ଦେଖା ଦେସି। ଧୋବ୍ ବିଲେଇ ବହୁତ ମୁସ୍କିଲରେ ଦେଖା ଦେସି। ମୋର୍ ଦର୍ଶକ ବନ୍ଧୁମାନେ, ଯଦି ତୁମେ ରାସ୍ତାରେ ଯାଉଛ କି କେହେନ୍ସି ବି ଜାଗାରେ ଅଛ, ଆଉ ଯଦି କୁଆ ଆସିକରି ତୁମର୍ ମୁଡ଼ରେ ବସିଦେଲା କି ମୁଡ଼ର୍ ବାଲ୍କେ ଛିଁ କରି ପଲାଲା ବଲେ ନିଜର୍ ଉପରେ କିଛି ଗୁଟେ ବିପତ୍ତି ଆସବା ବୋଲିକରି ଜାନବ ଏଇଟା। ଦର୍ଶକ ବନ୍ଧୁମାନେ, ଘରେ କୁଇଲି ରଡ଼ଲେ କି ଘର୍ ଉପରେ କୁଇଲି କୁ କୁ କଲା ବଏଲେ ଖୁସିର୍ ସଂକେତ ମିଲସି। ଆଉ ଯଦି ଆମର୍ ଆଖେ ପାଖେ କୁକୁରମାନେ କାନ୍ଦୁଛନ୍ ବଏଲେ କିଛି ଗୁଟେ ବିପତ୍ତି ଆସବା ବୋଲି ଜାନବ। ଆଉ କୁକୁର ଯେନ୍ ଘର୍ ଆଡ଼େ ମୁହୁଁ କରି କାନ୍ଦବା ବଏଲେ ସେ ଘରକେ ବିପତ୍ତି ଆସବା ନିଶ୍ଚୟ ବୋଲି ଭାବବ। ଆଉ ଗୁଟେ ପେଚା, ରାତିରେ ଯଦି ଆସିକରି ଘରେ ଯଦି ପେଚା ବସଲା ବଏଲେ ସେଟା ବି ଶୁଭ ସଂକେତ ନୁହେଁ ବୋଲି କହେସନ୍ ମୋର୍ ଦର୍ଶକ ବନ୍ଧୁମାନେ। ହେଥିର୍ ଲାଗି ଆମର୍ ଲୋକମାନେ ପେଚା ବସଲେ ଡରି ଯାଏସନ୍, ତାକେ ରାତିର୍ ପକ୍ଷୀ ବୋଲିକରି କହେସନ୍, ତାର୍ ନାଁ ବି ଲୋକ୍ ନାଇଁ ଧରନ୍। ଗାଈ ଯଦି ଘରକେ ଆସୁଛି ଆଉ ଘର୍ ଆଡ଼େ ମୁହୁଁ କରିକି ଠିଆ ହେଇଛେ ବଏଲେ ଇଟା ବହୁତ ଶୁଭ ସଂକେତ ବୋଲି ଜାନବ। ଗାଈକେ ନିଶ୍ଚୟ କିଛି ଖାଇବାର୍ ଲାଗି ଦେବ ନି ତୁମ ଘରକେ ଆସଲେ। ଆଉ ଯଦି ଆମର୍ ଘରକେ ଧୋବ୍ ପାରା ଆସୁଛେ ବଏଲେ ଇଟା ବହୁତ ଶୁଭ ସଂକେତ ଆଏ। ଧୋବ୍ ପାରା ଆଏଲେ ବି ଶୁଭ ଖବର ଆଏସି। ସକାଲୁ ସକାଲୁ ଯଦି ଚଢ଼େଇମାନେ କିଚିର୍ ମିଚିର୍ କଲେ ବଏଲେ ଇଟା ବି ବହୁତ ଭଲ୍ ସଂକେତ ବୋଲିକରି ଭାବବ। ଆଉ ଗୁଟେ ଜିନିଷଟେ କହୁଛେଁ, କୁଲିହା କାନ୍ଦଲା ଆୱାଜ ଆସୁଛେ ବଏଲେ ଇଟା ବି ଅଶୁଭ ସଂକେତ ବୋଲିକରି ଭାବବ ମୋର୍ ଦର୍ଶକ ବନ୍ଧୁମାନେ। କେହେନ୍ସି ଶୁଭ ଗଛ୍, ଯେନ୍ଟା କି ବର୍ ହଉ କି ପିପଲ ହଉ କି ଡୁମେର୍ ହଉ କି ଆମ୍ ହଉ କି ବେଲ୍ ଗଛ୍ ହଉ କି ନିମ୍ ଗଛ୍ ହଉ, ଇଟା ମାନେ ଯେ କାଟୁଛେ ତାର୍ ତ ଦୁର୍ଦ୍ଦଶା ହେବାରଟା ନିଶ୍ଚୟ ଆଏ। ହେଲେ ଇ ଗଛ୍ ମାନକୁ କାଟବାରଟା ଦେଖଲେ ବି ଶୁଭ ନୁହେଁସେ ମୋର୍ ଦର୍ଶକ ବନ୍ଧୁମାନେ। ଦର୍ଶକ ବନ୍ଧୁମାନେ, ମୋର୍ ଇ ଭିଡିଓଟା ଯଦି ଆପଣମାନଙ୍କୁ ପସନ୍ଦ ଲାଗଲା ବଏଲେ ମୋର୍ ଚ୍ୟାନେଲ୍ ଭଲ୍ କଥାକେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ମା ଦୁର୍ଗା ଆପଣମାନଙ୍କ ସମସ୍ତଙ୍କର ମଙ୍ଗଳ କରୁ, ଏହି ଶୁଭକାମନା ସାଥରେ ଜୟ ମା ଦୁର୍ଗା।